ଝରକା ଥିଲା, ଝରକାକେ ହେପଲାଲା ବେଲେ ସେ କାଁଚ୍ ତରା ହେଲା ବେଲେ ସେନେ ସେ ଢୁକଲା ହେନେ। ବୋଇଲେ ଘିଚୁଥିଲି ଯେ ଘିଚି ନି ପାରଲି। ବୋଇଲେ ସେ ଗାର୍ଡ ଗୁରାକେ ଆସ ନ ଗୋ, ଗାର୍ଡ ଗୁରା ଆସ ନ ଗୋ, ଟିକେ ଆସ ନ ଗୋ, ଟିକେ କାହିଁକି ଯେ ସେ ଗାର୍ଡ ଗୁରା, ପିଲା ଗାର୍ଡ ଗୁରା ନି ବାହାରଲେ, ଲେଡିଜ୍ ଗାର୍ଡ ଗୁଟେ ଆଏଲା। ଆଉ ଏ ମା, ଇନେ ତ ଗୋ ତଲେ ତିନ୍ ତାଲା ତଲେ ଇଟା ଢୁଢାଟା ଗୋ ମା, ପଡ଼ିଯିବା ହେଲେ ଆଉ ନି ବଞ୍ଚେନ କହେଲା। ବେଲେ ହେତ୍କି ବେଲେ ସେ କହୁଥାଏ, "ମତେ ବଞ୍ଚାହ ନ ହୋ, ମତେ ବଞ୍ଚାହ ନ ହୋ, ସିଢ଼ି ଆନ ନ ହୋ, ମତେ ବଞ୍ଚାହ ନ ହୋ" କହୁଥାଏ। ବେଲେ ତଲେ ହେରେ ଗାର୍ଡ ଗୁଟେ ଥିଲା, ଆଉ ପିଲା ଗୁରା ଖୁବ୍ ଥିଲେ, ଘୁଡ଼ାଟେ ଥିଲେ ଯେ। ମୁଇଁ ହେ ଡୋର୍ ହେଲେ ଆନ ନ ଗୋ, କେନୁ ଡୋର୍ ଡୁରା ହେଲେ ଆନ ନ, ମୋର୍ ଛୁଆକେ ବଞ୍ଚାହ, ବଞ୍ଚାହ, ବଞ୍ଚାହ କହୁଛେଁ। କହିଲେ ମୁଇଁ ହେଲେ ଶାଢ଼ୀ ମୋର୍କେ ବତକି ବତକି ଆନି ଗଲି ସେ ରୁମ୍କେ। ହେଲେ ମୋର୍ ଶାଢ଼ୀକେ ଆନବାର୍କେ ପଡ଼ିଗଲା କହେଲେ। ପିଲାଟା ଅଲଜିକି ରହିଥିଲେ? ବାବୁ ଅଲଜିକି ରହିଥିଲେ? ହଁ। କେତେବେଳେ ଯାକ ରହିଥିଲେ? ଅଧା ଘଣ୍ଟା, ଅଧା ଘଣ୍ଟା ହେଇଥିବା। ଉପର ପଛେ ଅଧା ଘଣ୍ଟା ହେଇଥିବା, କମ୍ ନାଇଁ ହେଇଥିବା। ରୋଗୀ ସେବାରେ ତ୍ରୁଟି ଅଭିଯୋଗ ପରେ ଏବେ ରୋଗୀଙ୍କ ସୁରକ୍ଷାକୁ ନେଇ ଉଠିଛି ପ୍ରଶ୍ନ। ହଁ ଦର୍ଶକ ବନ୍ଧୁ, ସୁନ୍ଦରଗଡ଼ ଜିଲ୍ଲା ସରକାରୀ ମେଡିକାଲ କଲେଜ ଓ ହସ୍ପିଟାଲରେ ଘଟିଛି ଆଜି ଆଉ ଏକ ଅଭାବନୀୟ ଘଟଣା। ଏହି 18 ନମ୍ବର ବେଡ୍‌ରେ ଚିକିତ୍ସିତ ହେବା ପାଇଁ ଆଡମିଟ୍ ହୋଇଥିଲେ ଜଣେ ରୋଗୀ। ଆଉ ଆଜି ଭୋରର ପ୍ରାୟ 5ଟା ବେଳକୁ ଝରକା ବାଟେ ଅଧଘଣ୍ଟା ଧରି ଛାତରେ ଝୁଲି ରହିଲେ, ହେଲେ କେହି ଆସିଲେ ନାହିଁ ବଞ୍ଚାଇବାକୁ। ଶେଷରେ ହାତ ଖସିଗଲା ଓ ତଳେ ପଡ଼ି ପ୍ରାଣ ହରାଇଲେ ରୋଗୀ। ଆଜି ସକାଳେ ଚରମ ଅବହେଳା ଓ ଅବ୍ୟବସ୍ଥାର ଏପରି ଏକ ଅଭାବନୀୟ ଘଟଣା ଘଟିଛି ସୁନ୍ଦରଗଡ଼ ସରକାରୀ ମେଡିକାଲ କଲେଜ ଓ ହସ୍ପିଟାଲରେ। ରବିବାର ରୋଗୀ ଅନିଲ ସୋରେଙ୍ଗ, ତାଙ୍କ ଘର ରାଜପୁର ପଞ୍ଚାୟତ ଅନ୍ତର୍ଗତ ଡାଇନିଡିହି ଗାଁର ଅନିଲ ସୋରେଙ୍ଗ ଭର୍ତ୍ତି ହୋଇଥିଲେ। ଆଜି ସେ ଡାକ୍ତରଖାନାରୁ ଘରକୁ ଆସିଥାନ୍ତେ, କିନ୍ତୁ ସକାଳୁ ସେ ତା ମାକୁ ଘରକୁ ଯିବା ବୋଲି କହୁଥିଲେ। ଘରକୁ ନେଉନାହୁଁ କହି ଶଯ୍ୟାରୁ ଉଠି ଝରକା ଖୋଲି ଛାତକୁ ପଳେଇ ଯାଇଥିଲେ। ପଛରୁ ମା ଯାଉଥିବା ବେଳେ ଯୁବକ ଭାରସାମ୍ୟ ହରାଇ ଛାତରୁ ପଡ଼ି ଯାଇଥିଲେ। ତାଙ୍କ ମାଙ୍କ କହିବା ଅନୁସାରେ, ଭାଗ୍ୟବଶତଃ ତଳକୁ ନ ପଡ଼ି ଛାତରେ ଅଧଘଣ୍ଟା ଯାଏଁ ଲଟକି ବଞ୍ଚାଇବା ପାଇଁ ପାଟି କରିଥିଲେ। ତାଙ୍କ ମା ଏକୁଟିଆ ନିରୁପାୟ ହୋଇ କ'ଣ କରିବେ କ'ଣ ନାହିଁ ଚିନ୍ତା କରିପାରି ନଥିଲେ। ଅନ୍ୟପଟେ କିଛି ଲୋକ ଦେଖଣାହାରୀ ସାଜିଥିଲେ, କିନ୍ତୁ ମେଡିକାଲର କୌଣସି କର୍ମଚାରୀ କି ଅଧିକାରୀ ପହଞ୍ଚି ନଥିଲେ। ସମୟ ଥିଲା, ଚେଷ୍ଟା କରିଥିଲେ ବଞ୍ଚାଇ ପାରିଥାନ୍ତେ, କିନ୍ତୁ କେହି ଚେଷ୍ଟା ମଧ୍ୟ କଲେ ନାହିଁ। ଶେଷରେ ହାତ ଖସି ଯାଇଥିଲା ଓ ସିଧା ତଳକୁ ଖସି ପଡ଼ି ତାଙ୍କ ମୃତ୍ୟୁ ହୋଇଥିଲା ବୋଲି କହିଛନ୍ତି ରୋଗୀଙ୍କ ମା ଇଲିଶାବା ସୋରେଙ୍ଗ। ଏ ସମ୍ପର୍କରେ ହସ୍ପିଟାଲ କର୍ତ୍ତୃପକ୍ଷଙ୍କ ପ୍ରତିକ୍ରିୟା ମିଳିନାହିଁ। ସେପଟେ ଘଟଣା ପରେ ହସ୍ପିଟାଲରେ ପହଞ୍ଚି ତଦନ୍ତ ଆରମ୍ଭ କରିଛି ସୁନ୍ଦରଗଡ଼ ଟାଉନ ପୁଲିସ। ସେପଟେ ହସ୍ପିଟାଲ ବିରୋଧରେ ବାରମ୍ବାର ଅନେକ ଗୁଡ଼ିଏ ଅଭିଯୋଗ ହେଲା ପରେ କାହିଁକି ଏହାର ସୁଧାର ହୋଇପାରୁନାହିଁ, ତାହା ସୁନ୍ଦରଗଡ଼ବାସୀଙ୍କ ମନରେ ଏକ ବଡ଼ ପ୍ରଶ୍ନବାଚୀ ସୃଷ୍ଟି ହୋଇଛି। ବ୍ୟୁରୋ ରିପୋର୍ଟ, ଗାଙ୍ଗପୁର ଲାଇଭ୍। ହଁ ମା, ତୁମର୍ ନାଁଟା? ମୋର୍ ନାଁଟା ଏଲିଶାବା ସୋରେଙ୍ଗ, ଡାଇନିଡିହିନୁ ଆସିଥିଲୁ। ହେଲେ ରବିବାର୍ ଦିନେ ଆସିଥିଲୁ। ମୋର୍ ବେଟାକେ ମାର୍ଖି ମାରୁଥାଏ, ହାଫର୍ ବେମାର୍ ଥିଲା, ଆସିଥିଲୁ। ହେଲେ ହାଫର୍ ବେମାର୍ନୁ ଭଲ୍ ହେଇଥିଲା ନ, ଆଉ ଆମେ ଡିସଚାର୍ଜ ଦେଇଥିଲେ, ଆଉ ଘର୍ ଯିବା ଲାଗି 8:30 ବଜିଥାଏ ବେଲେ ନି ଗଲୁ ଘର୍କେ, ଆଉ ସକାଲେ ଯିମା କହେଲୁ। ହେଲେ ଛୁଆଟା ନି ବୁଝଲା, ଆଉ ମୁଇଁ ଶୁଇ ପଡ଼ିଥାଏଁ ବେଲେ ମତେ ଶୁ ମା କହେଲା। ଶୁଇଲି ବେଲେ ସେ କଲେ କଲେ ଉଠିକରି ବାହାରି ଆଏଲା। ବାହାରି ଆଏଲା କି ଟିକେ ଦୂର ହେଇଥାଏ କି ମୁଇଁ ଚେତି ଗଲି, ଆଉ ଦେଖଲି ଏନ୍ତା ଏନ୍ତା ନି ଦିସ୍ଲା ବେଲେ ଆଏଲି ଗାର୍ଡ଼କେ ନି, ଆଉ ଆମର୍ ପିଲାକେ ଦେଖଲ କି? ହେ ଦି ଯାଉଛେ, ହେ ଦି ଯାଉଛେ କହେଲା ଗାର୍ଡ଼ଟା। ବେଲେ ଛେକି ଦି ତ କାନ ଗୋ କହେଲି, ଆଉ ବାତି ବତକି ବତକି ଯାଉଛେ, ସେ କାହିଁ ଧୁର୍, ସେ କାହିଁ ଧୁର୍ ଭାଗି ଦେଇଥାଏ। ବେଲେ ଆ ବେଟା, ଆ ବେଟା କହେଲି। ହଁ, ତତେ କାଏଲ୍ନୁ ପରେ ଘର୍ ଯାଉଁ, ଘର୍ ଯାଉଁ କହୁଛେଁ ଯେ ନି ଯାଉଁ, ମୁଇଁ ଯା ଭାଗୁଛେଁ ଘର୍ କହେଲା। ଆଉ ଏନ୍ତା ଝରକା ଥିଲା, ଝରକାକେ ହେପଲାଲା ବେଲେ ସେ କାଁଚ୍ ତରା ହେଲା ବେଲେ ସେନେ ସେ ଢୁକଲା ହେନେ। ବେଲେ ଘିଚୁଥିଲି ଯେ ଘିଚି ନି ପାରଲି। ବେଲେ ସେ ଗାର୍ଡ଼ ଗୁରାକେ ଆସ ନ ଗୋ, ଗାର୍ଡ଼ ଗୁରା ଆସ ନ ଗୋ, ଟିକେ ଆସ ନ ଗୋ, ଟିକେ କାହିଁକି ଯେ ସେ ଗାର୍ଡ଼ ଗୁରା, ପିଲା ଗାର୍ଡ଼ ଗୁରା ନି ବାହାରଲେ, ଲେଡିଜ୍ ଗାର୍ଡ଼ ଗୁଟେ ଆଏଲା। ଆଉ ଏ ମା, ଇନେ ତ ଗୋ ତଲେ ତିନ୍ ତାଲା ତଲେ ଇଟା ଢୁଢାଟା ଗୋ ମା, ପଡ଼ିଯିବା ହେଲେ ଆଉ ନି ବଞ୍ଚେନ କହେଲା। ବେଲେ ହେତ୍କି ବେଲେ ସେ କହୁଥାଏ, "ମତେ ବଞ୍ଚାହ ନ ହୋ, ମତେ ବଞ୍ଚାହ ନ ହୋ, ସିଢ଼ି ଆନ ନ ହୋ, ମତେ ବଞ୍ଚାହ ନ ହୋ" କହୁଥାଏ। ବେଲେ ତଲେ ହେରେ ଗାର୍ଡ଼ ଗୁଟେ ଥିଲା, ଆଉ ପିଲା ଗୁରା ଖୁବ୍ ଥିଲେ, ଘୁଡ଼ାଟେ ଥିଲେ ଯେ। ମୁଇଁ ହେ ଡୋର୍ ହେଲେ ଆନ ନ ଗୋ, କେନୁ ଡୋର୍ ଡୁରା ହେଲେ ଆନ ନ, ମୋର୍ ଛୁଆକେ ବଞ୍ଚାହ, ବଞ୍ଚାହ, ବଞ୍ଚାହ କହୁଛେଁ। କହିଲେ ମୁଇଁ ହେଲେ ଶାଢ଼ୀ ମୋର୍କେ ବତକି ବତକି ଆନି ଗଲି ସେ ରୁମ୍କେ। ହେଲେ ମୋର୍ ଶାଢ଼ୀକେ ଆନବାର୍କେ ପଡ଼ିଗଲା କହେଲେ। ପିଲାଟା ଅଲଜିକି ରହିଥିଲେ? ବାବୁ ଅଲଜିକି ରହିଥିଲେ? ହଁ। କେତେବେଳେ ଯାକ ରହିଥିଲେ? ଅଧା ଘଣ୍ଟା, ଅଧା ଘଣ୍ଟା ହେଇଥିବା। ଉପର ପଛେ ଅଧା ଘଣ୍ଟା ହେଇଥିବା, କମ୍ ନାଇଁ ହେଇଥିବା। ଏନ୍ତା ଝୁଲିକି ରହିଥାଏ ଏନ୍ତା। ବେଲେ ହେ ପେସେଣ୍ଟ ଆନିଥିଲେ ଲୋକ୍ ଗ୍ରାହ୍ ଲୋକ୍, ଦେଖ ଗୋ, ତମର୍ ଶାଢ଼ୀ କେଲେ ଆନ ନ ଗୋ ଘିଚମା, ଶାଢ଼ୀ କେଲେ ଆନ ନ ଗୋ କହେଲେ ବେଲେ ମୋର୍ ଶାଢ଼ୀକେ ବତକି ବତକି ଆନି ଗଲି ଯେ ମୋର୍ ଆଇବାର୍କେ ପଡ଼ିଦେଲା। ଦୁରିଆ ନ ତ ଆଏତନେ ସେ ରୁମ୍ଟା ବେଲେ, ହେଲେ ଫେର୍ ମୁଇଁ ହେଲେ ଚାଲି ପାରଲେ ତ ବତକି ବତକି ଗଲି ହେଲେ। ଘଟଣାଟା କହେଲେ ଇଟା ରବିବାର ଦିନର ସକାଲେ ତାର୍ ସେ ମିର୍ଗି ବେମାର୍ ଭଲିଆ ବାହାରଲା। ଆଉ ତାପରେ ତାର୍ ମା ହେଟା ଆଉ ଜଣେ ଆମର୍ ଗାଁର ଜଣେ ବୁଢ଼ୀ ଜଣେ ଖରାପ୍ ହେଲେ ମୁଇଁ ସିଆଡ଼େ ଗଲି। ତାପରେ ଆସ୍ଲି, ଦେଖଲି ମାନେ ହସ୍ପିଟାଲ୍ ରେଡ଼ି ଅଛନ୍। ଯହ ନେବ ହେଲେ ନିଅ କହେଲେ, ତାଙ୍କେ ହେଠୁ ପଠେଇଦେଲି ହସ୍ପିଟାଲ୍କେ। କାଣା ହେଇଛେ ଘଟଣା, କାଣା ହେଇଛେ ହସ୍ପିଟାଲରେ? ହସ୍ପିଟାଲରେ ଘଟଣାଟା ତ ଇଟା ତାର୍ ମା ଯେନ୍ଟା ଏଖେନ୍ କହୁଛନ୍ ହେଟା, ଆଉ ସେ ତ ସେ କବାଟକେ କହିକିରି ହେପଲେ ଦେଲା ଝରକାଟାକେ, ସିଆଡ଼େ ଚିଙ୍ଗଲି ଗଲା, ଗୋଡ଼ଟା ଦିଶୁଥିଲା। ତାର୍ ମା ହେଟା ଗୋଡ଼ଟାକେ ଧରିକିରି ଟାଣଲା, କିନ୍ତୁ ଲେଡ଼ିଜ୍ ଜଣେ ଟାଣି ପାରବା କେଁ? ସେ ଜାଗାରେ ସିକ୍ୟୁରିଟି ଗାର୍ଡ଼ ମାନେ କିଛି ସହଯୋଗ କରବାର୍ କଥା, ଦୌଡ଼ି ଧପିକିରି ଯାଇକିରି ତାଙ୍କେ ଟିକେ ସହଯୋଗ କରବାର୍ କଥା। ପିଲା ବି କିର୍ଲାଲା। ହଁ, ନାଇଁ, ସେ ଭିତରେ, ହଁ, ଅଧା ଘଣ୍ଟା ଭଲିଆ ସେ ଲଟକିକିରି ଥିଲା ହେନେ ଆଉ। କିନ୍ତୁ କେହି ନି ଆଇଲେ। କେହି ନି ଆସ୍ଲେ। ଏବେ କାଁ କହୁଛନ୍? ଏବେ କେସ୍ କରଲେ ତାର୍ପରେ ନେବ, ପୋଷ୍ଟମର୍ଟମ୍ ହେବା, କାଣା ହେବା କହିକିରି କହୁଛନ୍।